ହାଏ, ମୋର୍ ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଆଜି ମୁଇଁ ସୁଦଶା ବ୍ରତ ଦିନ ଯେନ୍ ମଡ଼ା ବନା ଯାଏସି, ଧୂପ୍ ମଡ଼ା, ମୁଇଁ ହେଟା ବନଉଛେଁ। ଇ ଗ୍ଲାସ୍‌ରେ ମାପିକିରି ଆଜି ଆମର୍ ସବୁ ଜିନିଷ୍ ନିଆଯିବା। ଇ ଗ୍ଲାସ୍‌ରେ ମାପିକିରି ମୁଇଁ ଗୁଟେ ଗ୍ଲାସ୍ ବାଗି ଅରୁଆ ଚାଉଲ୍ ନେଇଯାଇଛେଁ। ଆଉ ଇନ ଚାଏର୍ ଭାଗର୍ ତିନ୍ ଭାଗ୍ ବାଗି ମୁଇଁ ଯେନ୍ ଆମର୍ ହଲଦିଆ ମୁଗ୍ ଥିସି, ହେଟାକେ ନେଇଯାଇଛେଁ। ଇଟାକେ 4ରୁ 5 ଘଣ୍ଟା ବତୁରେଇ ଦେଇଥିଲି ଦୁହିଟାକେ। ତାର୍ ପରେ ଇଟା ଦରଦରା କରିକିରି ବାଟି ଦେଇଛେଁ ମୁଁ ଆମର୍ ମୁଗ୍‌କେ। ଇ ମୁଗ୍‌ରେ ମୁଇଁ ଚାମଚେ ବାଗି ନୁନ୍ ଦେଇଦେଲି, ଇଟାକେ ଭଲସେ ଟିକେ ଘାଣ୍ଟି ଦେଲି। ଇଟା ହେବା ଆମର୍ ମଡ଼ାର ଷ୍ଟଫିଂ। ତ ହେଥିର୍ ଲାଗି ଇଟା ମୁଇଁ ଯେନ୍ ମୁଗ୍‌କେ ପିସିକିରି ରଖିଛେଁ, ଘାଣ୍ଟି ଦେଇକିରି ଏଛେନ୍ ରଖିଦେଇଥିଲି, ହେଟାକେ ଟିକେ ବାଗି ସିଝେଇ ଦେମା। ଇଟା ଯେତେବେଲେ ଆମେ ଆମର୍ ଷ୍ଟଫିଂ ବନାମା ବେଲେ ଟିକେ ଆସାନି ହେବା, ଇଟା ଯେହେତୁ ଏଥିରେ ଟିକେ ସିଝି ଯାଇଥିବା, ହେଥିର୍ ଲାଗି ବୋଲି ମୁଇଁ ଇଟାକେ ଇଟଲି ଛାଞ୍ଚରେ ଏନ୍ତା ଟିକେ ପତଲା କରିକିରି ସ୍ପ୍ରେଡ୍ କରିକିରି କରିଦେଇଛେଁ, ପକେଇ ଦେଇଛେଁ ସେଟାକେ। 15 ମିନିଟ୍ ତକ୍ ସେଟା ସିଝବା। ଇନ ଦେଖ, ମୁଇଁ ଚାଉଲଟାକେ ପିସି ଦେଲିନ। ଚାଉଲଟା ପୁରା ଫାଇନ୍ ପେଷ୍ଟ ହେବାର୍ କଥା, ଆଉ ହେଥିରେ ଚାଉଲ ପିସଲା ବେଲକେ ବେଶୀ ପାଏନ୍ ଦେବାର୍ ନୁହେଁ, ଟିକେ ମୁଟା କରିକିରି ପିସମା, ତାର୍ ପରେ ପରେ ପାଏନ୍ ଦେମା, ହେଲା। ତାର୍ ପରେ ଇନ ମୁଇଁ ଗୁଟେ ଗ୍ଲାସ୍‌ରେ ମାପିକିରି 2 ଗ୍ଲାସ୍ ବାଗି ପାଏନ୍ ନେଇଛେଁ, ଯେନ୍ଥିରୁ ମୁଇଁ ଅଧା ଗ୍ଲାସ୍ ବାଗି ପାଏନ୍ ଏଛେନ୍ ସେ ଯେନ୍ ପିଠଉ ଥିଲା ସେଥିରେ ପକେଇକିରି ଘାଣ୍ଟି ଦେଇଛେଁ। ଇନ ଆମର୍ ଯେନ୍ ମୁଗ୍ ବସେଇଥିଲି, ହେଟା 15 ମିନିଟ୍ ପରେ ଇଟା ହେଇଗଲାନ। ତାହାକେ ବାହାର କରିଦେଇକିରି ଏନ୍ତି ଉଷୁମ୍ ଉଷୁମ୍ ଥିଲା ବେଲକେ ଟିକେ ହେଟାକେ କ୍ରସ୍ କରିଦେଇଛେଁ, ଛୋଟ୍ ଛୋଟ୍ ଦାନା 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 ଦିଶବା ବାଗି କରିଦେଇଛେଁ। ଇନ ମୁଇଁ ମାପିକିରି ଯେତେ ମୁଇଁ ମୁଗ୍ ନେଇଥିଲି, ତାର୍ ଅଧା ମୁଇଁ ନେଇଛେଁ ଗୁଡ଼୍। ଇଟା ଅପସନାଲ୍ ଏ, ଯେ ଯେନ୍ତା ଚାହେଁବେ ନେଇପାରବେ। ଯାହାକେ ଏକ୍ସଟ୍ରା ମିଠା ପସନ୍ଦ ଏ, ସେମାନେ ଏକ୍ସଟ୍ରା ନେଇପାରବେ। ସେ ଯେତେବେଲେ ଗୁଡ଼୍‌ଟା ଆମର୍ ମେଲ୍ଟ ହେଇଗଲା, ସେଥିରେ ମୁଇଁ ଛୋଟ୍ ଛୋଟ୍ କାଟିକିରି ନେଇଥିଲି ନଡ଼ିଆ ଟିକେ ବି ଭାଜିଦେଲି 2 ମିନିଟ୍ ବାଗି। ସେଟା 2 ମିନିଟ୍ ଭାଜି ହେଇ ସାରିଲା ପରେ ଇନ ମୁଗ୍‌କେ ପକେଇଦେଲି, ଯେନ୍ ମୁଇଁ ଦରଦରା କରିକିରି ରଖିଥିଲି। ତାର୍ ପରେ ଇନ ଅଦା ଟିକେ ବାଗି କୁରିକିରି ଦେଇ ଦେଇଛେଁ। ଆଉ ଟିକେ 2-3 ମିନିଟ୍ ବାଗି ଭାଜି ଦେଇଛେଁ। 2-3 ମିନିଟ୍ ଟିକେ ଲୋ ଟୁ ମିଡ଼ିୟମ୍ ଫ୍ଲେମ୍‌ରେ ଆମେ ଭାଜ୍ମା, ବହୁତ ସ୍ଲୋରେ ନାଇଁ ଭାଜୁ। ତାର୍ ପରେ ଉପରେ ମୁଇଁ ହେଟା ଟିକେ ସ୍ମେଲ୍ ଆସ୍ବା ବୋଲି ଆମର୍ ଇଲାଚି ଗୁଣ୍ଡ ଟିକେ ପକେଇ ଦେଇଥିଲି। ତାର୍ ପରେ ଇନ ଗିଲାସେ ଆଉ ଅଧା ଗ୍ଲାସ୍ ବାଗି ଯେନ୍ ପାଏନ୍ ବାକି ଥିଲା ଆମର୍, ସେଟା ଇନ ପକେଇଦେଲି କରେଇରେ। ତାର୍ ପରେ ଇନ ଚାମଚେ ବାଗି ନୁନ୍ ଆଉ 2 ଚାମୁଚ ବାଗି ଚିନି ଦେଇ ଦେଇଛେଁ। ଆଉ ହେନୁ ଉପରୁ ହେଟା ଦୁଇଟା ମିକ୍ସ ହେଇଗଲା ପରେ ଘିଅ ଟିକେ ବାଗି ପକେଇ ଦେଇଥିଲି, ଚାମଚେ ବାଗି ମେଲ୍ଟ କଲା ଘିଅ ପକେଇ ଦେଇଥିଲି। କାଏଁକିରି ଘିଟା ପକାଲେ ନା ଆମର୍ ଯେନ୍ ଉପରର୍ ଯେନ୍ ଲେୟାରଟା ବନଉଛୁ ଆମେ ଇଟା, ସେଟା ଟିକେ ସଫ୍ଟ ହେସି। ତାର୍ ପରେ ଫୁଟି ଗଲା ପରେ ସେ ପାଏନ୍‌ଟା ଇଟା ମୁଇଁ ଧୀରେ ଧୀରେ କରିକିରି ପକେଇଦେଲି ଆମର୍ ଯେନ୍ ଚାଉଲକେ ପେଷ୍ଟ କରିକି ରଖିଥିଲା। ହେଟାକେ ପକାଲା ବେଲକେ ଧ୍ୟାନ ରଖବେ, ପୁରା ସ୍ଲୋରେ ଥିବାର୍ କଥା, ନାଇଁ ତ ପୁରା ଗୁଟଲୁ ଗୁଟଲୁ ହେଇଯିବା। ତ ଇଟା ଭଲସେ ପୁରା କଣ୍ଟିନ୍ୟୁଅସ୍ ଘାଟଲି ମୁଇଁ ଇଟା 15 ମିନିଟ୍ ବାଗି ପୁରା ଘାଟିକିରି ଇଟା ଜତନିଟା ତାର୍ ବନେଇଛେଁ। ଇଟାକେ ଦେଖୁନ୍, ମୋର୍ ପେଷ୍ଟକେ ମୁଇଁ ଦେଖଉଛେଁ, କେତେ ସୁନ୍ଦର ପୁରା ଚିକନ୍ ହେଇକିରି ହେଇଛେ। ଏନ୍ତା ସେତେବେଲେ ହେବା ଯେତେବେଲେ ଆମର୍ ଯେନ୍ ଚାଉଲକେ ଆମେ ପିସିଥିମା, ସେଟା ପୁରା ଫାଇନ୍ ପେଷ୍ଟ ହେଇଥିବା ବେଲେ ଯାଇକିରି ଏନ୍ତା ସଫ୍ଟ। ଦେଖ, କେତେ ସୁନ୍ଦର ଦେଖାଯାଉଛେ, ପୁରା ଧୋପ୍ ହେଇକିରି ପୁରା ଚିକନ୍ ହେଇଛେ। ତାର୍ ପରେ ଇଟା ବାହାର କରିକିରି ଟିକେ ଉଷୁମ ଉଷୁମ ହେଇଗଲା ପରେ ଟିକେ ଆଉ ଟିକେ ଚିଟକି ଦେମା, ଯେନ୍ତା ଇଟା ପୁରା ଗୁଟେ ଅଟାକେ ଯେନ୍ତା ଆମେ ମାନେ ଗଢ଼ସୁଁ, ସେନ୍ତା କରିକିରି ରଖିଦେମା। 10 ମିନିଟ୍ ପରେ ଇଟା ମୁଇଁ ଆନିକିରି ତେଲ୍ ହାତ୍ ଟିକେ ହେଇଗଲି, ତେଲ୍ ହାତ୍ ହେଇକିରି ମଡ଼ା ଲାଗି ବୋଲି ଛୋଟେ ପୋର୍ସନ୍‌ଟେ ଇଟା ନେଇକିରି ବାହାର କରିଛେଁ ହେଥିରୁ। ହେନୁ ଟିକେ ଆନିକିରି ଏଟା ହାତେ ଭଲସେ ମେଦିଦେଲି। ମେଦି ଦେଲା ପରେ ତାହାକେ କାଞ୍ଚି ବାଗି କରିକିରି ଇ ମଡ଼ାଟା ଟିକେ ବଡ଼ ହେସି, ମାନେ ଏଟା ଛୋଟ୍ ଛୋଟ୍ ନାଇଁ ହୁଏ, ଟିକେ ବଡ଼ ବଡ଼ ମଡ଼ା ହେସି। ଆଉ ଏଥିରେ ଷ୍ଟଫିଂ ବି ପୁରା ମାନେ ଆମେ ଯେନ୍ଟା ବି ତାର୍ ପୁର୍ ଭରମା, ସେ ପୁର୍‌ଟା କିନି ପୁରା ଖେଚି ଖେଚିକିରି ଏଥିରେ ଭରା ଯାଏସି, ବେଲେ ଯାଇକିରି ତାର୍ ଟେଷ୍ଟ ବହୁତ ଆଏସି। ତ ମୁଇଁ ତ ଷ୍ଟଫିଂ ବହୁତ ବଢ଼ିଆ ସେ ପୁରା ଭରି ଭରିକିରି ଦେଇଥିଲି, 2-3 ଚାମୁଚ ଲେଖା ଗୁଟେ ଗୁଟେ ମଡ଼ାରେ ଦେଇଥିଲି। ଏଇଟା ଦେଖ, ଷ୍ଟଫିଂକେ ଏନ୍ତା ଦବେଇ ଦବେଇକିରି, ଏନ୍ତା ପ୍ରେସ୍ କରି କରିକିରି ଆମକୁ ହେ ଉପରର୍ ମଡ଼ାକେ ବନ୍ଦ କରବାର୍ ଅଛେ। ଉପର୍ ଏନ୍ତା ଯେତେବେଲେ କାଞ୍ଚିକେ ଏନ୍ତା ବନ୍ଦ କରୁଥିବ, ଉପର୍ ଆଡ଼େ ଯେନ୍ଟା ଏକ୍ସଟ୍ରା ଅଗଲି ଯିବା, ସେଟାକେ ଏନ୍ତା ମାନେ କାଢ଼ିଦେବ ଟିକେ ବାଗି ଉପରୁ, ନାଇଁ ତ ମୁଟା ଆଉ ପତଲା ହେଇଯିବା, ଉପର୍ ସାଇଡ଼୍ ମୁଟା ହେଇଯିବା, ତଲ୍ ସାଇଡ଼୍ ପତଲା ହେଇଯିବା। ତ ଏଟାକେ ଦେଖିକିରି ଭଲସେ ଟିକେ ଏନ୍ତା ପ୍ରେସ୍ କରି କରିକିରି ଏନ୍ତା ତାହାକେ ଗୋଲ୍ କରବ। ଯଦି ଦରକାର ସେଟାକେ ଯଦି ଟିକେ ଦେଖଲ କି ଟିକେ ଫାଟଲା ବାଗି ହଉଛେ ବେଲେ ଟିକେ ହାଲକା ପାଏନ୍ ହାତ୍ ହେଇକିରି ବି ପ୍ରେସ୍ କରିକି ତାକେ ସମାନ କରିଦେବ। ଆଉ ବିଶ୍ୱାସ କର, ଇ ମଡ଼ା ବହୁତ ଟେଷ୍ଟି ଲାଗ୍ସି ଖାଇବାର୍ ଲାଗି। ଏଇଟା ଦେଖ, ମାନେ କେତେଟେ ପୁର୍ ହେଇଛେ ମୋର୍ ଦେଖ, ଯେତ୍କି ମୁଇଁ ମୁଗ୍ ନେଇଥିଲି। ଆଉ ଯେନ୍ମାନେ ଚାହେଁବ ଯଦି ଇତାର୍ ଅଧା ପୋର୍ସନ୍‌ରେ ବି ନେଲେ ବି ଚଲ୍ବା। ମୁଇଁ ଟିକେ ବେଶୀ ବେଶୀ ପୁର୍ ଦେବାର୍ ଲାଗି ଟିକେ ବେଶୀ ଆକାରେ ବନେଇଥିଲି ଇଟାକେ। ଆଉ ଇତାର୍ ଚାହେଲେ ତ ନଡ଼ିଆର ବି ତମେ ଷ୍ଟଫିଂ ଭରି ପାରବ, କିନ୍ତୁ ମୁଇଁ ଥରେ ଇଟା ଟ୍ରାଏ କରିଥିଲି ପିଛଲା ଥର, ଆଉ ଥରେ ବନେଇଥିଲି। ତ ଇ ମୁଗ୍ ମଡ଼ା ବାଲାଟା ବଢ଼ିଆ ଲାଗୁଥିଲା, ମୁଗ୍ର ଷ୍ଟଫିଂ ଦେଲାଟା। ଆଉ ମୁଗ୍ ଏନ୍ତା ଝଡ଼ି ପଡୁଥିବା ବେଲେ ଯାଇକରି ହିଁ ଭଲ୍ ଲାଗ୍ବା। ଯଦି ମୁଗ୍ଟା ଆମେ, ମାନିନିଅ, ଯଦି ଡାଇରେକ୍ଟ ଆମେ ପକେଇଦେଲା ଆମର୍ ଜତନୀରେ ବେଲେ ସେଟା ଚିପଚିପା ହେଇକରି ଗୁଟେ ମାନେ ଅଲଗା ଟାଇପ୍ର ହେଇଯାଏସି, ଭଲ୍ ନାଇଁ ଲାଗେ। ଆଉ ଏନ୍ତା ଯଦି ଝଡ଼ି ଝଡ଼ି କରି ପଡ଼ବା ବାଗି ମାନେ ତମକୁ ବନାବାର ଅଛେ, ତ ଯେନ୍ତା ମୁଇଁ ପ୍ରୋସେସ୍ ବତେଇଛେଁ, ହେନ୍ତେ ହେନ୍ତେ କରିତେଲ୍ ଯିବ। ବହୁତ ବଢ଼ିଆ ଲାଗ୍ବା ଇ ମଡ଼ା ଖାଏଲା ବେଲ୍କେ ବି। ଏଛେନ୍ ଇଟା ମୁଇଁ ଦେଖ, ଇଟା ଗଢ଼ି ଗଢ଼ିକିରି ଇଟା କଲି। ଯେତ୍କି ମୁଇଁ ଚାଉଲ୍ କରିଥିଲି, ସେଥିରେ ମୋର୍ 12ଟା କି 13ଟା ମଡ଼ା ହେଇଥିଲା। ବାକି ଇନ ଇ ସବୁ ଷ୍ଟଫିଂ କରିଦେଲା ପରେ ମୁଇଁ ସିଆଡ଼େ ପାଏନ୍ ବସେଇ ଦେଇଛେଁ ଷ୍ଟିମ୍ କରବାର୍ ଲାଗି ଷ୍ଟିମର୍ରେ। ଦେଖ, ମଡ଼ାମାନେ କେତେ ସୁନ୍ଦର ଚିକନ୍ ହେଇଛେ, ବିଲକୁଲ ଗୁଟେ ବି ଦାନା ଦାନା ନାଇଁ ଦିଶବାର୍। ପୁରା ଯେନ୍ ଉପରର୍ ଲେୟାରଟା ଅଛେ, ପୁରା ସ୍ମୁଥ୍ ହେଇଥିଲା। ଇନ ମୁଇଁ ଯେନ୍ ଟିନ୍ରେ ବସାମି, ସେ ଟିନ୍କେ ଇହାଦେ ଇନ ତେଲ୍ ଟିକେ ଦେଇକିରି ଇତାର୍ ଉପରେ ସବୁ ମଡ଼ାମାନଙ୍କୁ ଦେଇ ଦେଇଛେଁ। ଦେଖ, ଇଟା ମଡ଼ା ହେଇଗଲାନ, କେତେ ସୁନ୍ଦର ହେଇଛେ। ଏନ୍ତା ହାତେ ଟଚ୍ କରିକିରି ଦେଖବ। ଦେଖ, କେତେ ସଫ୍ଟ ହେଇଛେ ପୁରା, ମାନେ ସେ ମୋମୋଜ ଯେନ୍ତା ହେସି କି ନି, ହେନ୍ତା ଦିଶୁଥିଲା ମଡ଼ାଟା। ଇ ଜାଗାରେ ମୁଇଁ ଦେଖଉଛେଁ, ଦେଖ, ଷ୍ଟଫିଂ କେନ୍ତା ପୁରା ଠେସି ଠେସି ହେଇକିରି ଭରିଛେ। ଏନ୍ତା ହେଲେ ଯାଇକିରି ହିଁ ଇତାର୍ ଟେଷ୍ଟ ପୁରା ମସ୍ତ ଲାଗ୍ବା। ଆଜିର ମୋର୍ ଇ ରେସିପି ଭଲ୍ ଲାଗିଥିଲେ ଲାଇକ୍ ଟେ କରିଦେବ।